ହ୍ୟାଲୋ ଗାଇସ୍, ହାଏ, ଜୟ କୋଶଲ, ଜୟ ମା ସମଲେଶ୍ୱରୀ। ଆଉ ମୁଇଁ ସମ୍ବଲପୁରୀ ଟ୍ରାଭେଲର କହୁଛେଁ, ଠିକ୍ ଅଛେ। ଆଉ ଇନଷ୍ଟା X4 ଆସିଯାଇଛେ। ଆଉ ମୁଇଁ ଏବେ ଘରେ ନାଇଁ ନା, ବଲାଙ୍ଗୀର ଆସିଛେ, ମୋର୍ ଶାଶ୍ ଘର। ଆଉ ମୋର୍ ଶାଶ୍ ଘରୁ ବନ୍ଧ ଆଡ଼କେ ଟିକେ ଆସିଛେ। ଆଜି ଇନଷ୍ଟା ଗାଡ଼ି ଭିତରେ ଅଛେ X4, ଯେନ୍ଟା କି ଅନବକ୍ସିଂ କର୍ମା। ଏବେ ଚାଲୁନ୍ ତାହେଲେ ଅନବକ୍ସିଂ ଷ୍ଟାର୍ଟ କରିଦେମା। ଆଉ ଦେଖମା ଇନଷ୍ଟା X4ର କେନ୍ତା କ୍ୱାଲିଟି କାଣା। ଆଉ ଷ୍ଟିକ୍ ବି ଆନଛେ, ଯେନ୍ଟା କି 3500 ଟଙ୍କା ପଡ଼ଲା, ଚିପ୍ସ 2000 ଟଙ୍କା ପଡ଼ଲା। ଆଉ ଠିକ୍ ଅଛେ, ଆମେ ଯାଉଁ ଟିକେ X4ର। ହଁ ଗାଇସ୍, ଏବେ ଆମେ ମୋର୍ ଗାଡ଼ି ଡିକିରେ ଅଛେ ଇନଷ୍ଟା X4, ଠିକ୍ ଅଛେ। ଆମେ ଏବେ ଯାଉଁ ଭିଉ କର୍ମା, ଭିଜିଟ୍ କର୍ମା ଇନଷ୍ଟା 360 X4କେ। ଆଉ ଇଟା ଚାବି ନେଇଗଲି, ଖୁଲମି ଏବେ। ଦେଖୁନ୍, ଇଟା ବହରଉଛେ। ଆଉ ସେ ତାର୍ କିଟ୍ ବି ମାନେ ବି ଆନିଛେ ଆମର୍, ଯେନ୍ତା କି ଇନଷ୍ଟା X4ରେ ଲାଗ୍ବା ମେମୋରି ଚିପ୍ସ ସେଣ୍ଡିସ୍କର, ତାପରେ ଆମର୍ ମାଇକ୍ରୋଫୋନ୍ ବି ଆନିଛେ, ନିଜର୍ ବ୍ଲଗର୍ ମାନକେ ଯେନ୍ଟା ନିହାତି ଜରୁରୀ। ଆଉ ଏବେ ଦେଖମା, ଦେଖୁଁ କେନ୍ତା କାଣା ଲାଗୁଛେ ଇନଷ୍ଟା X4। Unboxing କଲା ପରେ ଯେ ଜଣା ପଡ଼ବା। ଆର୍ ଦେଖୁନ୍, ଇଟା ହଉଛେ ଦାସରଟା, ଦାସର ମାଇକ୍ରୋଫୋନ୍, ଯେନ୍ଟା କି ବହୁତ ବେଷ୍ଟ। ଆଉ ଇଟା ଆମର୍ ଲିଙ୍କରେ ଟଚ୍ କରବ, 2000 ଟଙ୍କା ପଡ଼ବା, ଦେଖୁଥିବେ ଦାସର। ଆଉ ଇଟା ଦେଖୁନ୍, ଇନଷ୍ଟା 360ର ଇନଭିଜିବଲ୍ ଷ୍ଟିକ୍, ଯେନ୍ଟା କି 3500 ଟଙ୍କା ପଡ଼ସି। ଇଟା ଅଫର୍ରେ 3000 ଟଙ୍କା ମତେ ପଡ଼ିଥିଲା। ଦେଖୁନ୍, ବହୁତ ଭଲ୍ ଅଛେ। ଆଉ ଆମେ ଏବେ ଇନଷ୍ଟା X4 ଖୁଲମା ଜରି ଭିତରୁ। ଦେଖୁନ୍, ଆଉ ଭାଇ, ମୁଇଁ ବହୁତ ଷ୍ଟ୍ରଗଲ୍ କରି କରି ଇନଷ୍ଟା X4 ଆନି ପାରଛେଁ। ଆଉ ମତେ ନିହାତି ସପୋର୍ଟ କରବେ, ଯଦି ଆପଣମାନଙ୍କୁ ସମ୍ବଲପୁରୀ ବ୍ଲଗ୍ ଭଲ୍ ଲାଗ୍ସି ଆଉ ସମ୍ବଲପୁରୀକେ ବହୁତ ଫେମସ୍ କରବାର ଅଛେ ବୋଲେ ନିହାତି ସପୋର୍ଟ କରବେ। ଦେଖୁନ୍, ଇଟା ଇନଷ୍ଟା X4 ଭାଇ, ଗଜବ ଅଛେ ଭାଇ। ବାହାରୁ ତ ପୁରା ୱାଟର ପ୍ରୁଫ୍ ହିସାବେ ଜିନିଷ ଦେଇଛେ ଯେ ସତେ କି ମିଛେ ଦିନେ ନା ଦିନେ ଚେକ୍ କର୍ମା। ବାକି ଆପଣମାନେ ନିହାତି ସପୋର୍ଟ କରବାର ଜରୁରୀ ହେ, ନାଇଁ ତ ଆଗକେ ବଢ଼ି ନି ହୁଏ ମୋର୍ ଭାଇମାନେ। ଏବେ ଦେଖୁନ୍, ଇଟା ସେଣ୍ଡିସ୍କର ଚିପ୍ସ, ଇଟା ଯେନ୍ଟା କି 256 GB। ଆଉ ଗୁଟେ କଥା, ସେଣ୍ଡିସ୍କର ଦୁଇ ଭେରାଇଟି ମେମୋରି ମିଲସି, ଜାନିଥିବେ। ଆଉ ଦେଖୁନ୍ କାଣା ଅଛେ, ଆଉ ଗୁଟେ ବି ଜିନିଷ ଅଛେ ଯେନ୍ଟା କି ମୁଇଁ ଏବେ ଦେଖେଇ ନି ପାରେ, ପରେ ଦେଖାମି। ଚାଲୁନ୍ ଏବେ ଦେଖୁନ୍, ଏବେ ଇ ଚିପ୍ସଟା କାଣା ହଉଛେ, 256 GB ଯେନ୍ଟା ବୋଲେ ହେନ୍ତା ନାଇଁ, ଦୁଇ ଭେରାଇଟି ମିଲସି, ଗୁଟେ 1 ଲେଭେଲ୍ ପ୍ରୋ ବାଲା, ଆଉ ଇଟା 2 ଲେଭେଲ୍ ଏକ୍ସଟ୍ରିମ୍ ବାଲା। ଏକ୍ସଟ୍ରିମ୍ ବାଲା ସଦାବେଲେ ଆନବେ। ଦେଖୁନ୍, ଇଟା 190 ସ୍ପିଡ୍ ଅଛେ, ତାର୍ ସ୍ପିଡ୍ ପାୱାର ବହୁତ ଅଛେ, 190 ଯେନ୍ଟା କି। ଆଉ 1 ନମ୍ବର ବାଲା 100 ସ୍ପିଡ୍ ରହେସି, ଯେନ୍ଟା କି ଭଲ୍ ନି ରହେ। ଆଉ ଇଟା ଆକ୍ସନ୍ କ୍ୟାମେରା ମାନଙ୍କର ଲାଗି ବହୁତ ବଢ଼ିଆ, ଡ୍ରୋନ୍, ଇନଷ୍ଟା X4, insta 360, all device, ଆଉ ଗୋପ୍ରୋରେ ବି ବହୁତ କ୍ୱାଲିଟି କାମ ଦେସି। ଦେଖୁନ୍, ମତେ ତ ବହୁତ ଭଲ୍ ଲାଗଲା, ସେଥିର୍ଲାଗି ମୁଇଁ ବି ଆନଲି। ଆଉ ଦେଖୁନ୍, ଇଟା ଲଗାଲା ପରେ କେନ୍ତା କାମ ଦଉଛେ ଯେ ଦେଖମା। ଇଟା ଦେଖୁନ୍, ଦାସରଟା, ଦାସର ମୁଇଁ ଲୋକାଲ୍ ଭାବୁଥିଲି, ବଟ୍ ବହୁତ ଭଲ୍ ଲାଗୁଛେ ବୋଧେ। ଟେଷ୍ଟ କଲା ପରେ ଜଣା ପଡ଼ବା। ଦେଖୁନ୍, ଭିତରେ କେନ୍ତା କ୍ୱାଲିଟି କାଣା ଅଛେ ଦେଖବେ ଆପଣମାନେ। ଏବେ ଦେଖଉଛେଁ, ଦେଖୁନ୍, ଇଟା କାର୍ଡ ମାନେ ଦେଇଛେ, ତାର୍ ୱାରେଣ୍ଟି ମାନେ। ଦେଖୁନ୍, ଏବେ କେନ୍ତା ମସ୍ତ ଅଛେ ଭାଇ। ଇଟା ଯେନ୍ଟା କି ଆମର୍ OTG ଟାଇପ୍ର କନେକ୍ଟ ହେବା, ଯେନ୍ଟା କି ବ୍ଲୁଟୁଥ୍ ୱାୟରଲେସ୍ ଟାଇପ୍ରେ। ଦେଖୁନ୍, ଇଟା ଯେନ୍ଟା କି ମାଇକ୍ରୋଫୋନ୍, ଯେନ୍ଟା କି ସାର୍ଟ ସବୁରେ ଲାଗିପାରବା ଇଟା। ଦେଖୁନ୍, ବ୍ଲଗର୍ ମାନଙ୍କର ଲାଗି ତ ବହୁତ ବେଟର୍ ଭାଇମାନେ। ଯାହା ବି ହଉ, ମତେ ବହୁତ ଭଲ୍ ଲାଗୁଛେ। ବାକି ଆପଣମାନେ ନିହାତି ସପୋର୍ଟ କରୁନ୍। ଇଟା ଇନଷ୍ଟା 360, ଦେଖ, ଇନଭିଜିବଲ୍ ଷ୍ଟିକ୍, ଇଟା ବହୁତ ଭଲ୍ ଅଛେ। ବଟ୍ ଆଉ ଗୁଟେ ଯେନ୍ଟା କି 1 ଲେଭେଲ୍ ବାଲା 15 କେତେ 3 ମିଟର ଅଛେ, ମୋରଟା ତ ଇଟା 1.5 ମିଟର ଅଛେ ବୋଧେ। ଦେଖୁନ୍, ଇଟା ବେଶୀ ବଡ଼୍ ନାଇଁ ନା, ବଟ୍ ବହୁତ ଭଲ୍ ଲାଗ୍ବା ବ୍ଲଗ୍ ବନାବାର୍ ଲାଗି। ଆଉ ମୁଇଁ ଚାହୁଁଛେ ଭାଇ, ସମ୍ବଲପୁରୀକେ ନିହାତି ବହୁତ ବଢ଼ାମି ଭାବିଛେଁ, ଆଶା କରିଛେଁ, ଆପଣମାନେ ମତେ ନିହାତି ସପୋର୍ଟ କରବେ। ଦେଖୁନ୍, ଏବେ ଇନଷ୍ଟା X4କେ ଅନବକ୍ସିଂ କରମୁ। ଦେଖୁନ୍, ଇ ଭିତରେ କେନ୍ତା କାଣା ବାହାରୁଛେ ଯେ। ଆଉ ଇନେ କମ୍ ଦେଖାମା ମୋର୍ ଭାଇମାନେ, ଘରକେ ଗଲା ପରେ ଟିକେ ସବୁ ଜିନିଷ୍ ପାଡ଼ିବା। ଇନେ କାଣା କି କିଛି ସ୍କ୍ରାଚ୍ ବି ହେଇପାରେ, ପଡ଼ି ପୁଡ଼ା ଗଲେ ରିସ୍କ ବି ଅଛେ। ଘରକେ ଗଲେ ତଲେ ଥୁଇକରି ବହୁତ ବଢ଼ିଆ ସେ ଦେଖାବା। ଦେଖୁନ୍, oh my God guys, guys, X4 best quality, world of camera, action। ଦେଖୁନ୍, ଅନ୍ କରି ଦେଖୁନ୍, ଅନ୍ କଲା ପରେ କେନ୍ତା ଭିଜିବଲ୍ ଆଉଛେ ଯେ। ବଟ୍ ଜରି ନେ ଲାଗିଛେ, ଦେଖୁଥିବେ, ହେଥିର୍ ଲାଗି ଏତେ କ୍ଲିୟର୍ ନାଇଁ ଆସେ। ଦେଖୁନ୍, ଜରି ଅନ୍ କଲୁଛେଁ, ଦେଖୁନ୍। ଓ, ମସ୍ତ ଅଛେ ଗାଇସ୍। ଦେଖୁନ୍, ପୁରା ଫୁଲ୍ ଆଣ୍ଡ୍ରଏଡ୍, ପୁରା ଯେନ୍ତା ଆଇଫୋନ୍ ମାନକେ ଯେନ୍ତା ଦିଆହେସି ଆଣ୍ଡ୍ରଏଡ୍ ଫୁଲ୍, ହେନ୍ତା ପୁରା ଅଛେ, ପୁରା ବହୁତ କ୍ୱାଲିଟି ଅଛେ। ଦେଖୁନ୍, ଏଇଟା ମୁଇଁ ଏବେ ଘରକେ ଆସି ଯାଇଛେଁ, ଲାଇନ୍ ଅପ୍ରେ ରଖିଦେଇଛେଁ ସବୁ କିଟ୍ ମାନକେ। ଦେଖୁନ୍, ଏଇଟା ଚିପ୍ସ, ଏବେ ଚିପ୍ସ ଆମେ ଲଗାମା। ତାର୍ ଆଗରୁ ଆମେ ଆମର୍ ଇନଷ୍ଟା X4କେ ଅନବକ୍ସିଂ କରୁଁ, କାରଣ ସେନେ ବନ୍ଧେ ଥିଲା ବେଲେ କମ୍ କରିଥିଲି, ଏତେ ଦେଖେଇ ନି ପାରି, ମାନେ ବହୁତ ଡେଞ୍ଜର ବି ରିସ୍କି ଥିଲା। ତ ଅବି ଆମେ ଖୁଲୁ ଟିକେ ଦେଖମା, ଇ ଭିତରେ କାଣା କାଣା ଦଉଛେ ତାର ସେଫ୍ଟିର ଲାଗି। ଇଟା ଦେଖୁନ୍, X4ର ଇନଷ୍ଟା 360ର ଇଟା ବର୍ଷେ ୱାରେଣ୍ଟି କାର୍ଡ଼, ମାନେ କିଛି ବି ପ୍ରୋବ୍ଲେମ୍ ହେଇଗଲେ ଲୋକମାନେ କହେସନ୍ କି ଫ୍ଲିପକାର୍ଟରୁ ଆନଲେ ନି ଫିରେଇ ହୁଏ, ବଟ୍ ହେନ୍ତା ନି ଥାଏ। କମ୍ପାନୀ କାଁ ହେଲା ଯେ ଦେଇଥିସି ୱାରେଣ୍ଟି କାର୍ଡ଼, ସବୁ ଜାନବାର ଅଛେ ଭାଇମାନେ। ଦେଖୁନ୍, ଇଟା ଭିତରେ କାଣା କାଣା ଅଛେ ଯେ। ଦେଖୁନ୍, ଏ ଭିତରେ ଇନଷ୍ଟା ତ ଥିବା, ବଟ୍ କାଣା କାଣା ଥିବା ଯେ ଆପଣମାନେ ବି ଦେଖିଲେ ଖୁସି ହେଇଯିବେ। ମୁଇଁ ବି ଏବେ ତକ୍ ନି ଦେଖବାର୍ ତାଲି, ଆପଣମାନକେ ଯେହେତୁ ଭିଡ଼ିଓ ବନେଇକରି ଡାଇରେକ୍ଟ ମୁଇଁ ବି ଭିଜୁଆଲ୍ ଦେଖବାର ଅଛି। ଇଟା ହେଲା କ୍ୟାମେରା ଆସିଗଲା। ଦେନ୍ ଇତାର ପରେ କାଣା ଦେଖମା, ଇଟା କାଣା ଅଛି ଯେ ଦେଖୁନ୍ ଜଲ୍ଦି। ଆଉ ଭାଇମାନେ, ଇଟା ପ୍ଲାନ୍ କରିଛେଁ ଡାଇରେକ୍ଟ ଭୁବନେଶ୍ୱର ଯିମା, ଯେନ୍ଟା କି ଆମର୍ ଦୁବାଇରେ ଯେନ୍ଟା ବନିଥିଲା ୱାଣ୍ଡରଲା ପାର୍କ, ସେଟା ଆମେ ଏବେ ଯିମା। ଇଟା 10 ଦିନ ଭିତରେ ଯିମା। ଆଉ ନିହାତି ସପୋର୍ଟ କରବେ, ମୋର୍ ସାଥେ ଚ୍ୟାନେଲ୍ରେ ଯୁଡ଼ି ରହବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ମୋର୍ ଚ୍ୟାନେଲ୍ର ନାଁ ତ ଜାନିଥିବେ, ସମ୍ବଲପୁରୀରେ ବି କହେସି ଆଉ ସମ୍ବଲପୁରୀ ଟ୍ରାଭେଲର୍ ବି ମୋର୍ ଗାଡ଼ିରେ ବି ଲୋଗୋରେ ଅଛି। ଆଉ ଏନ୍ତା ହିଁ ଯୁଡ଼ି ରହୁନ୍ ମୋର୍ ସାଥେ, ଦେଖୁନ୍ ଭିତରେ କାଣା ବାହାରୁଛେ। ଦେଖୁନ୍, ଇଟା ସେ ପାଉଡର କାଣା ଗୋଟେ କେମିକାଲ ପାଉଡର, ଖରାପ ନାଇଁ ହୁଏ ବୋଲି। ଦେଖୁନ୍ ଗାଇସ୍, ପୁରା ସେଫ୍ଟି ବୋ। ଗାଇସ୍, ମୋ ମୋବାଇଲ ସୁଇଚ୍ ଅଫ୍ ହେଇଗଲା, ନେକ୍ସଟ ଭିଡ଼ିଓରେ ଭେଟ ହେମା।